ପହେଲା ଇ ଭିଡିଓକେ ଦେଖ। ଇଟା ଖାଲି ଭିଡିଓ ନୁହେସେ, ଇଟା ଗୁଟେ ଡ୍ରିମ୍ ଥିଲା ସମକର୍ ତାକର୍ ସାଙ୍ଗେ ମିଲବାର୍। ବାକି ଇ ଡ୍ରିମ୍ ପୁରା ହେଇ ନା ପାରଲା, ଆଉ ଆଗକେ କେବେ ହେଇ ବି ନା ପାରେ। ଆଉ କାଏଁ ଯେ ହେଇ ନା ପାରେ ହେଟା ତ ସବେ ଜାନିଥିବ। ହେଥିର୍ ଲାଗି ମୁଇଁ ଇ ଭିଡିଓକେ AI ରେ ବନେଇ କରି ଇନଷ୍ଟାଗ୍ରାମରେ ପୋଷ୍ଟ କରିଥିଲି। ଆଉ ଇ ଭିଡିଓରେ ତମେ ମାନେ ଏତେ ପ୍ୟାର ଦେଲ ଯେ ଗୁଟେ ଦିନରେ 3 ମିଲିୟନ ଭ୍ୟୁଜ୍ ଆଉ 2 ଲାଖ ଲାଇକ୍ ପାର୍ ହେଇଗଲା। ଆଉ ବହୁତଟେ ଭାଇ ବହେନ ମାନେ ମତେ ମେସେଜ ଆଉ କମେଣ୍ଟରେ କହିଥିଲେ କି ଦାଦା, ଇ ଭିଡିଓ କେନ୍ତା କରି ବନେଇଥିଲ, ଆମକୁ ଟିକେ ବତାଅ ଯେ ଆମେ ହେଲେ ବନାମୁ ବୋଲି। ହେଥିର୍ ଲାଗି ମୁଇଁ ଇ ଭିଡିଓରେ ବତଉଛେଁ। ତ ଦେଖ, ପହେଲା ତ ଗୁଗଲ ଜେମିନି ଆପ୍ କେ ଓପନ କରବ। ତାପରେ ଇ ପ୍ଲସ୍ ଅପସନ୍ କେ କ୍ଲିକ୍ କରି କରି ପହେଲା ତାକର ଫଟୋ, ତାପରେ ତମର ଫଟୋ କେ ଏଡ୍ କରବ। ତାପରେ ଇ ଫର୍ମ ଦେଇ କରି ଏନ୍ତା ଫଟୋ ବନେଇ ପକାବ ଆଉ ସେଭ୍ କରି ପକାବ। ତାପରେ ପଲେଇ ଆସବ କ୍ରୋମ୍ ଆପ୍ କେ ଆଉ ସର୍ଚ୍ଚ ଅପସନ୍ ସର୍ଚ୍ଚ କରବ ଫ୍ଲୋ। ଆଉ ଇ ପହେଲା ୱେବସାଇଟ୍ କେ କ୍ଲିକ୍ କରି କରି ଇମେଲ ରେ ଲଗ୍ଇନ୍ କରି ପକାବ। ତାପରେ କ୍ରିଏଟ୍ ଅପସନ୍ କେ କ୍ଲିକ୍ କରବ ଆଉ ନ୍ୟୁ ପ୍ରୋଜେକ୍ଟ ଅପସନ୍ କେ ବି କ୍ଲିକ୍ କରବ। ତାପରେ ତଲେ ତମକୁ ଟେକ୍ସଟ ଟୁ ଭିଡିଓ ଅପସନ୍ ଦିଖବା, ହେଟାକେ କ୍ଲିକ୍ କରବ ଆଉ ଫ୍ରେମ୍ ଟୁ ଭିଡିଓ ଅପସନ୍ କେ ସିଲେକ୍ଟ କରବ। ତାପରେ ଇ ପ୍ଲସ୍ ଅପସନ୍ କେ କ୍ଲିକ୍ କରବ ଆଉ ଅପଲୋଡ ଅପସନ୍ କେ ବି କ୍ଲିକ୍ କରବ। ତାପରେ ହେ ଫଟୋ କେ ଇନ ଅପଲୋଡ କରବ ଆଉ ଇନୁ ତୁମର ଫ୍ରେମ୍ କେ ସିଲେକ୍ଟ କରି କରି କ୍ରପ୍ ଆଣ୍ଡ ସେଣ୍ଡ ଅପସନ୍ କେ କ୍ଲିକ୍ କରବ। ତାପରେ ଟିକେ ଲୋଡ ହେବା ଆଉ ତୁମର ଫଟୋ ଅପଲୋଡ ହେଇଯିବା। ଅପଲୋଡ ହେଇ ସାରଲା ପରେ ଇ ଜାଗାରେ ଇ ଫର୍ମ କେ ପେଷ୍ଟ କରବ ଆଉ ସେଣ୍ଡ କରିଦେବ। ଆଉ ଇ ଫର୍ମ ମାକର ଲିଙ୍କ ମୁଇଁ ତଲେ ଦେଇ ଦେଇଛେଁ, ଯାଇକରି ପହେଲା ଗୁଟେ ଗୁଟେ କରି କପି କରି ପକାବ। ତାପରେ ତୁମର ଏନ୍ତା ଭିଡିଓ ରେଡି ହେଇ ସାରଲା ପରେ ଇ ଅପସନ୍ କେ କ୍ଲିକ୍ କରି କରି ଭିଡିଓ କେ ଡାଉନଲୋଡ କରି ପକାବ। ଡାଉନଲୋଡ ହେଇ ସାରଲା ପରେ ଇ ଭିଡିଓ କେ ଆନି ପକାବ କ୍ୟାପକଟ୍ ଆପ୍ ନିକେ। ଆଉ ଯେନ ହାତ ଲମଉଛ ହେନୁ ଇ ଭିଡିଓ କେ କାଟି କରି ଅଧି ଭାଗ କରି ପକାବ। ଆଉ ଇ ଭାଗ କେ ଡିଲିଟ୍ କରିଦେବ। ତାପରେ ଭିଡିଓର ଲାଷ୍ଟ କେ ଆସିକରି ତଲେ ଅପସନ୍ ଟେ ଥିବା ଫ୍ରିଜ୍, ହେଟାକେ କ୍ଲିକ୍ କରବ। ତାପରେ ଇ ଫ୍ରିଜ୍ କଲରଟାକେ ସ୍କ୍ରିନଶଟ ଟେ ମାରି କରି ଭଲସେ କ୍ରପ୍ କରି କରି ଗୁଗଲ ଫଟୋ ଆପ୍ ନିକେ ଆନି ପକାବ। ଆଉ ଏଡିଟ୍ ଅପସନ୍ ନିକେ ଯାଇକରି ଆକ୍ସନ ଅପସନ୍ କେ କ୍ଲିକ୍ କରବ। ତାପରେ ମ୍ୟାଜିକ୍ ଇରେଜର ଅପସନ୍ ନିକେ ଆସିକରି ଗୁଟେ ସବଜେକ୍ଟ କେ ଏନ୍ତା ରେତି କରି ରିମୁଭ୍ କର ଆଉ ଫଟୋ କେ ସେଭ୍ କର। ତାପରେ ଦୁଇ ସବଜେକ୍ଟ କେ ରିମୁଭ୍ କର ଆଉ ଫଟୋ କେ ସେଭ୍ କର। କରି ସାରଲା ପରେ ଫେର୍ ପଲେଇ ଆସ କ୍ୟାପକଟ୍ ଆପ୍ ନିକେ। ଆଉ ଯେନ୍ ଫ୍ରିଜ୍ କରିଥିଲ ହେଟାକେ କ୍ଲିକ୍ କରବ। ଆଉ ତଲେ ଅପସନ୍ ଟେ ଥିବା ରିପ୍ଲେସ୍, ହେଟାକେ କ୍ଲିକ୍ କରବ। ଆଉ ଯେନ୍ ଫଟୋରେ ଦୁଇ ସବଜେକ୍ଟ କେ ରିମୁଭ୍ କରିଥିଲ ହେଟାକେ କ୍ଲିକ୍ କରବ। ତାପରେ ଓଭରଲେ ଅପସନ୍ କେ କ୍ଲିକ୍ କରବ ଆଉ ଦୁଇ ସବଜେକ୍ଟ ଆଉ ଗୁଟେ ସବଜେକ୍ଟ ର ଫଟୋ କେ ଏଡ୍ କରବ। ଆଉ ସାଇଜ୍ କେ ଟିକେ ଆଡଜଷ୍ଟ କରିଦେବ। ତାପରେ ଯେନ୍ ଫଟୋରେ ଦୁଇଟା ସବଜେକ୍ଟ ଅଛନ୍ ହେଟାକେ କ୍ଲିକ୍ କରବ ଆଉ ସାଇଡ୍ ଦି ରିମୁଭ୍ BG option ଥିବାଟାକେ କ୍ଲିକ୍ କରବ। ଆଉ ଇ ମଝାର ଅପସନ୍ କେ କ୍ଲିକ୍ କରବ। ତାପରେ ପହେଲା ସବଜେକ୍ଟ କେ ଏନ୍ତା ସିଲେକ୍ଟ କରି ପକାବ। କରି ସାରଲା ପରେ ବେକ୍ ଆସିକରି ଆନିମେସନ ଅପସନ୍ କେ କ୍ଲିକ୍ କରବ ଆଉ ସର୍ଚ୍ଚ କରବ ଇ ଆନିମେସନ ଆଉ ଏଟାକେ କ୍ଲିକ୍ କରବ ଆଉ ଏଟାକେ ଫୁଲ୍ କରିଦେବ। ତୁମର ଭିଡିଓ ରେଡି ହେଇଯିବା। ହଁ, ଯିବାର ଆଗରୁ ଯଦି ତୁମର କ୍ୟାପକଟ୍ ରେ ଇ ନେଟୱାର୍କ ପ୍ରୋବ୍ଲେମ୍ ଆସୁଛେ ତ ଇ ଭିଡିଓ କେ ଦେଖବାର କେ ନା ଭୁଲବ। ଧନ୍ୟବାଦ।